ସମସ୍ତଙ୍କୁ ଜୁହାର। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଆପଣମାନଙ୍କୁ ଅନେକ ଅନେକ ଶୁଭେଚ୍ଛା। ଆଉ ଦେଖିପାରୁଥିବେ ଆପଣମାନେ ଷ୍ଟାର୍ଟିଂରୁ ଯେ ମୁଇଁ ଆଜି କେନ୍ ଜାଗା ଆପଣମାନଙ୍କୁ ଦେଖାମି, ଆଉ କେନ୍ ଜାଗାର କଥା କହେମି। ଭିଡ଼ିଓରେ ଆଗକେ ଦେଖମା, ଜାଗାର ଡିଟେଲ୍ସ ଦେଖମା, ଆଉ ଜାଗାର କାମ ବାବଦରେ ଦେଖମା। ଆଉ ଇ ଜାଗାରେ ମୁଇଁ କାଏଁ ହେଲା ଯେ ଅଟକିଲି ବେଲେ, ଦେଖୁନ୍, ଇ ଜାଗାରେ ବର୍ତ୍ତମାନ ମତେ ଲାଗଲା ଯେ ଇଠାନେ କିଛି କାମ ହଉଛେ। ବହୁତ ଦିନ ତଳେ ଇ ଜାଗାରେ ମୁଇଁ ଭିଡ଼ିଓ ବନେଇଥିଲି। ତ ଭିଡ଼ିଓରେ ଆଗକେ ଯିବାର ଆଗରୁ ଆପଣମାନଙ୍କୁ ରିକ୍ୱେଷ୍ଟ, ଆପଣମାନେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍‌କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍ ଆଉ ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍। ଦେଖୁନ୍, NH 57, NH 57 ଆଉ ଇ ଆମର୍ ଖୋର୍ଦ୍ଧା ରୋଡ଼ ବଲାଙ୍ଗୀର ରେଲୱେ ଲାଇନ୍ ପୁରା ଦୁଇଟା ଯାକ ପାଖାପାଖି, ପାଖାପାଖି, ପାଖାପାଖି ଯାଉଛେ। ଆଉ ଦେଖିଲି, ଇଟା ଗୁଟେ ଜାଗାରେ ଆମର୍ ସ୍ଲିପର୍ ମାନେ ଗଦା ହେଇଛେ। ତ ନିହାତି ଭାବେ ଏଠାନେ ଟ୍ରାକ୍ କାମ ହେବା ବୋଲିକରି ଇ ଜାଗାରେ ଅଟକିଛେ ମୁଇଁ। ଆଉ ଜାଗାର ଲୋକେସନଟା ହଉଛେ ଦଶପଲ୍ଲାରୁ ବୁଗୁଡ଼ା ଭିତରେ ଟକରା ଗାଁ। ଇ ଜାଗାରୁ କିଛି ଦୂର ଆଗେ ରଙ୍ଗମାଟିଆ। ଆପଣମାନେ ଇ ରାସ୍ତାରେ ଯାଆସ କଲା ବେଲକେ ଦେଖୁଥିବେ, ଯେନ୍ ଜାଗାରେ ଟୋଲ୍ ଗେଟ୍ ଅଛେ, ସେଟା ହଉଛେ ରଙ୍ଗମାଟିଆ। ଦଶପଲ୍ଲା ପହଞ୍ଚିବାର ଠିକ୍ 6-7 କିଲୋମିଟର ଆଗରୁ। ଦେଖୁନ୍, ଆମର୍ ଇ ଜାଗାରେ ସ୍ଲିପର୍ ମାନେ ଗଦା ହେଇଛେ, ତାର୍ ସାଙ୍ଗେ ସାଙ୍ଗେ ବହୁତ ଦିନ ହେଲା ମାଟି କାମ ହେଇକିରି ଇ ଜାଗାରେ ଆମର୍ ଘାସ ବି ପେଚିଂ ସରିଛେ ଆର୍ ବହୁତ ସୁନ୍ଦର ଭାବେ ଇ ଜାଗାରେ ମାଟି କାମ ହେଇଛେ, ମୁଇଁ ଯେତେ ଜାଗା ଦେଖିଛେଁ। ଦେଖୁନ୍, NH 57 ସାଇଡ଼୍‌ରେ ଯାଇଛେ। ଆସୁନ୍, ଉପରକେ ଚଢ଼ମା, ଦେଖମା କେନ୍ତା କେନ୍ତା କାମ ହଉଛେ, କାଣା କାଣା ହଉଛେ। ଦେଖୁନ୍ ଆପଣମାନେ, ଯେନ୍ ଆଡ଼େ ଦେଖବେ ଖାଲି ପାହାଡ଼ ପର୍ବତ, ପାହାଡ଼ ପର୍ବତ ସବୁଆଡ଼େ। ଆଉ ଇ ଲୋକେସନଟା ପ୍ରାୟ ଆମ ଦଶପଲ୍ଲା ଜଙ୍ଗଲ ଆଉ କିଛି ଦୂର ପରେ କମି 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 ଯାଇଛେ। ଆଉ ଯେନ୍ ଜାଗାରେ ମୁଇଁ ଭିଡ଼ିଓଟା ବନଉଛେଁ, ଇ ଜାଗାରୁ ଜଷ୍ଟ ଆମେ ଯଦି ଟୁୱାର୍ଡସ୍ ବୌଦ୍ଧ ଆମେ ହିସାବ କର୍ମା, କିଛି କିଲୋମିଟର ପରେ ବୁଗୁଡ଼ାର ରେଲୱେ ଷ୍ଟେସନ୍ ଅଛେ। ଆଉ ଟୁୱାର୍ଡସ୍ ଯଦି ନୟାଗଡ଼ ସାଇଡ଼୍ ଦେଖମା, ତ ଇଠାନୁ ଦଶପଲ୍ଲା ରେଲୱେ ଷ୍ଟେସନ୍ ପାଖାପାଖି 7-8 କିଲୋମିଟର ହେବା। ତ ପ୍ରାୟ middle location, Buguda colony railway station ଆଉ ଦଶପଲ୍ଲା ରେଲୱେ ଷ୍ଟେସନ୍ ଭିତରେ, ମାନେ ମିଡ୍ ପଏଣ୍ଟ ହେବା। ଦେଖୁନ୍, ସବୁଆଡ଼େ କିଛି କିଛି ଜାଗାରେ ଯେନ୍ଠାନେ ଗାଡ଼ କୁଡ଼ା ହେଇଥିଲା, ସେ ଗାଡ଼ ମାନକୁ ପାଣି ଅଛେ ତାଲି, ନେ ଶୁଖବାର୍ ତାଲି। ଆଉ ଇ ଭିତରେ ଦେଖୁନ୍, ଆପଣ ଯେନ୍ ସାଇଡ଼୍ ଦେଖବେ, ସବୁଆଡ଼େ ପୁରା ଗ୍ରୀନ୍ କଲର୍, ପାହାଡ଼ ପର୍ବତ ଆସମାନକେ ଛୁଇଁଲା ଏନ୍ତା ଦିଶୁଛେ ସବୁଆଡ଼େ। ଆଉ ଦେଖୁନ୍, ଇଟା ଉପର ପୋର୍ସନଟା, ଯେନ୍ଠାନେ କି ମାଟି କାମ ପ୍ରାୟ ସରବାର ଉପରେ, ଜଷ୍ଟ ଖାଲି ସ୍ଲପିଂ କରାହଉଛେ କିଛିଟା ଜାଗାରେ। ଆଉ ସବୁବେଲେ ଦେଖୁନ୍, ଆମର୍ ହାଇୱା, JCB ସବୁବେଲେ ଯାଆସ କରି କରି ରାସ୍ତା ବନି ଯାଇଛେ ପୁରା ଉପରେ। ଟିକେ ଆଗେ ଦେଖୁନ୍, JCB ଲାଗିଛେ, କାମ କରଉଛେ। ଅତି ସୁନ୍ଦର ପରିବେଶ। ଆଉ ଆପଣମାନେ ଅନୁମାନ କରୁନ୍, ଯେନ୍ ସମୟରେ ଆମର୍ ଇ ଖୋର୍ଦ୍ଧା ରୋଡ ବଲାଙ୍ଗୀର ରେଲୱେ ଲାଇନ୍ ପ୍ରୋଜେକ୍ଟଟା ପୁରା କମ୍ପ୍ଲିଟ୍ ହେଇଯିବା, ଆଉ ଆମେ ଇ ରୁଟ୍ରେ ଯାଆସ କର୍ମା, ତ ଆମକୁ କେତେ ବଢ଼ିଆ ଲାଗ୍ବା। ମାନେ କେତେ ଏକ୍ସଟ୍ରା ଅର୍ଡ଼ିନାରୀ ଫିଲିଙ୍ଗସଟେ ଆସ୍ବା। ଆପଣମାନେ ଜାଣିଥିବେ, ପାହାଡ଼ ପର୍ବତ ଘେରା ଆମର୍ କୋରାପୁଟ, ରାୟଗଡ଼ା ଜିଲ୍ଲା ଯେନ୍ତା ରେଲୱେ ନେଟୱାର୍କରେ ଯୁଡ଼ି ହେଇକରି ଅଛେ, ଆଉ ସେ ଜାଗାରେ ଯେନ୍ତା ଚାର୍ମିଂ ମାନେ ରେଲୱେ ଜର୍ଣ୍ଣିଟା ଠିକ୍ ସେନ୍ତା ବୋଧ ହୁଏ ଏଇ ଜାଗାରେ ବି ଫିଲିଙ୍ଗସ୍ ହେବା। ଆଉ ଇ ଜାଗାରୁ ଜଷ୍ଟ ଟିକେ ଆଗେ ଆମର୍ ରଙ୍ଗମାଟିଆ ଛକ ପାଖାପାଖି ଏରିଆରେ ଏକା କୁଆଁରିଆ ଡ୍ୟାମ୍ର ପାଣି ବି ମାନେ ଆମର୍ ରାସ୍ତା NH 57ର ପାଖାପାଖି ପଲେଇ ଆଏସି। ଆପଣମାନେ ଦେଖିଥିବେ ଯଦି, ଡ୍ୟୁରିଂ ମନସୁନ୍ ଆପଣମାନେ ଦେଖିଥିବେ। ଆଉ ଇ ଭିତରେ ଆମର୍ ବହୁତ ପ୍ରାୟ ରେଗୁଲାର ଇନ୍ସପେକ୍ସନ୍ ହଉଛେ ଅଫିସିଆଲ ମାନଙ୍କର ଦ୍ୱାରା। ଇଷ୍ଟ କୋଷ୍ଟ ରେଲୱେର କାମ ବହୁତ ଦୂର, ମାନେ ବହୁତ ତେଜ ରଫ୍ତାରେ ଚାଲିଛେ ଭାବମା ବେଲେ ଯଦି ଆମେ। ଆଉ ଇ ଫେଜ୍ଟା ଯେନ୍ ଅଛେ, ଇଟା ଖାଲି ବାକି ଅଛେ କାମ। ତାପରେ ଦେଖୁନ୍, ଆଗାଡ଼େ ଗୁଟେ ବ୍ରିଜଟେ ବନଉଛେ, ଦେଖମା ଯାଉଁ ବ୍ରିଜର କାଣା କାଣା କାମ ହେଲାନ, କେତେ ଦୂର ଗଲାନ ଯେ। ଜଷ୍ଟ ଇ ଜାଗାରୁ କିଛି ଦୂର ଆଗେ, ମାନେ ଯେନ୍ ଜାଗାରେ ଆମେ ଭିଡ଼ିଓ ବନଉଥିଲୁ, ସେନୁ ପ୍ରାୟ ପାଖାପାଖି 200-300 ମିଟର ଆଗେ ଏଟା ନଦୀ ଅଛେ, ବୃତଙ୍ଗ ନଈ। ଆମେ ଏନ ପଚରାଲୁ ଲୋକମାନଙ୍କୁ ଯେ ନଦୀର ନାଁ ବିଷୟରେ, ସେମାନେ ବୃତଙ୍ଗ ନଈ କହିଲେ। ତ ଏ ବୃତଙ୍ଗ ନଈରେ ଆମର୍ ବଲାଙ୍ଗୀର ଖୋର୍ଦ୍ଧା ରୋଡ ରେଲୱେ ଲାଇନ୍ ପ୍ରୋଜେକ୍ଟର ଆର୍ ଗୁଟେ ନଦୀର ବ୍ରିଜ, ଆପଣମାନେ ଜାଣିଥିବେ, ତେଲ ନଦୀ ବ୍ରିଜ, ସୁକତେଲ ନଦୀ ବ୍ରିଜ, ତାପରେ ଆମର୍ ବାଘ ନଦୀ ବ୍ରିଜ, ସାଲୁଙ୍କି ନଦୀ ବ୍ରିଜ। ଇଟା ତାର୍ ପରେ ଆଉ ଗୁଟେ ବୃତଙ୍ଗ ନଈ, ବୃତଙ୍ଗ ନଈର ବ୍ରିଜ ଇଟା ଚାଲିଛେ କାମ, ବହୁତ ମାନେ ତେଜ ରଫ୍ତାରରେ ଚାଲିଛେ। ଦେଖୁନ୍ କେତେ ହାଇଟ୍ରେ ବନିଛେ ପୁରା। ଆଉ ଇ ଯେନ୍ ହାଇଟ୍ରେ ବନିଛେ, ଇ ହାଇଟ୍ ତକ୍ ମାଟି ପୁରା ଟୋଟାଲ ପ୍ୟାଚିଂ ହେବା, ତାର୍ ପରେ ସ୍ଲପିଂ ହେବା ମାଟି, ତାର୍ ପରେ ଉପରେ ଟ୍ରାକ୍ ବନବା। ତ ନିହାତି ଭାବେ ଆମେ କହେମା ବେଲେ ମାଟି ବହୁତଟେ ଫିଲିଂ ହେବାର ବାକି ଅଛେ। ଦେଖୁନ୍ ନଦୀର ବ୍ରିଜର କାମ, ମାନେ ଦୁଇଟା ପିଲର ଭିତରେ ଆମର୍ ସ୍ପାନ୍ ଗିର୍ଡର ପୁରା ଲଞ୍ଚିଂ ସରିଗଲାନ। ଆଉ ଦେଖୁନ୍ ଟ୍ରକ୍ ମାନେ ଲାଗିଛେ, ସେ ଟ୍ରକ୍ ମାନକୁ ଆମେ ଯେନ୍ଟା ମାନେ ସ୍ପାନ୍ଟା କହୁଛୁଁ, ସ୍ପାନ୍ ମାନେ ପୁରା ଅନଲୋଡ଼ିଂ ହଉଛେ, ଆଉ ସାଇଡ୍ ମାନକୁ ଗଦା ବି ହେଇଛେ। ତ ଇ ବ୍ରିଜର କାମ ବି ଆଉ କମ୍ ସମୟ ଭିତରେ ସରିଯିବା ବୋଲି ଆଶା। ଦେଖୁନ୍, ସପୋର୍ଟିଂ ମାନେ ଦିଆ ହେଇ ସାରିଲାନ ନେକ୍ସଟ ପିଲର ମାନକୁ, ମାନେ ଲଞ୍ଚିଂ କରବାର୍ ଲାଗି, ଗିର୍ଡର ସ୍ପାନ୍ ଲଞ୍ଚିଂ ଲାଗି। ଆଉ ଇ ନଦୀରେ ଯଦି ବି ଫିଲହାଲ ପାନି ନାଇନ, ଫିର୍ ବି ଯାହା ତାର୍ ଜଣା ପଡୁଛେ, ଯେହେତୁ ପାହାଡ଼ ପର୍ବତ ଘେରା ଏରିଆ ଭିତରେ ଅଛେ, ନିହାତି ଭାବେ ମନସୁନ୍ ସେସନରେ ବହୁତ ପାନି ଆସୁଥିବା। ଦେଖୁନ୍, ସପୋର୍ଟିଂ ମାନେ ପୁରା ଦିଆ ହେଇଛେ ନେକ୍ସଟ ପିଲରରୁ। ତ ଜଲ୍ଦି ଜଲ୍ଦି ମାନେ ଆମର୍ ବିମ୍ ଯେନ୍ କହୁଛୁଁ ଲୋକାଲ୍ ଭାଷାରେ, ସେ ବିମ୍ଟା ପଡ଼ବା। ଆଉ ବିମ୍ ପଡ଼ଲା ପରେ ନିହାତି ଭାବେ ଜଲ୍ଦି ଜଲ୍ଦି କାମ ସରିଯିବା। ଦେଖୁନ୍, ଇ ଜାଗାରୁ ପୁରା ସେ ଏରିଆ ତକ୍ ବି ଆମର୍ ପିଲରରୁ ପୁରା ମାଟି ସ୍ଲପିଂ କରାହେବା। ତ ବହୁତ ହାଇଟ୍ ଅଛେ ବ୍ରିଜର ହାଇଟ୍। ଦେଖୁନ୍, ଏ ସାଇଡ଼୍ରୁ ଆପଣମାନଙ୍କୁ ଦେଖାବାର୍ ଲାଗି ମୁଇଁ ଚେଷ୍ଟା କରୁଛେଁ ସେ ସାଇଡ଼୍କେ। ଆଉ ଚାରିଟା ପାଞ୍ଚଟା ପିଲରର କାମ ବାକି ଅଛେ, ଯେନ୍ଟାକି ପିଲର ଖାଲି କମ୍ପ୍ଲିଟ୍ ହେଇଛେ, ଛାତ କାମ ବାକି ଅଛେ। ଅତି ସୁନ୍ଦର ପରିବେଶ ପୁରା। ଆଉ ଇ ଭିଡ଼ିଓରେ ଏତ୍କି। ଭିଡ଼ିଓ ଶେଷ କରବାର ଆଗରୁ ଆପଣମାନଙ୍କୁ ରିକ୍ୱେଷ୍ଟ, ଆପଣମାନେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ RV ବ୍ଲଗ୍କେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, ଆଉ ସାଙ୍ଗମାନଙ୍କର ସାଙ୍ଗେ ସେୟାର କରୁନ୍, ଆଉ କମେଣ୍ଟ ବକ୍ସରେ କମେଣ୍ଟ ଜରୁର ଦେବେ। ଧନ୍ୟବାଦ।